ହ୍ୟାଲୋ, ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି। ମୁଇଁ ରାକେଶ କୌଶଲ ଆର୍ ଗୁଟେ ଫ୍ରେଶ୍ ବ୍ଲଗ୍କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ଏକଦମ୍ ବଢ଼ିଆ ଅଛେଁ। ତ ସମସ୍ତେ କହେସନ୍ ଦୁବେକେ gold city, gold city, right? ମୁଇଁ ଇଟା ପଲେଇ ଆଇଛେଁ ଦୁବେ ଗୋଲ୍ଡ ସପ୍କେ, ହେଲା। ଦେଖି ପାରୁଥିବ ମୋର୍ ପଛଆଡ଼େ କେଡ଼େ କେଡ଼େ ବଡ଼ ହାର ଅଛେ ଯେ, ହେଲା, ବଡ଼ ବଡ଼ ହାର ମାନେ ଅଛେ ଯେ। ତ ସମସ୍ତେ ମାନେ ବହୁତ କ୍ରାଉଡ୍ ଥିଲେ, ମୁଇଁ ବି ଭାବନି ଗୋଲ୍ଡ ଭାଲ୍ ଶସ୍ତା ହେଇଗଲା କେଁ ବୋଲିକରି। ତ ମୁଇଁ ବି ଯାଏସି 2-3 ବସ୍ତା ଧରି ପଲେଇ ଆଇମି ବୋଲିକରି। ଲେକିନ୍ ପହଞ୍ଚିଲା ପରେ ଦେଖସି ଯେ ଗୋଲ୍ଡ ରେଟ୍ଟା ବଢ଼ି ଯାଇଛେ। ଏନିୱେ, କାଁ କର୍ମା ବଢ଼ଲେ ବି, ରାଇଟ୍? ତ ଯେହେତୁ ଆଇଛୁଁ ଗୋଲ୍ଡ ସପ୍କେ, ଗୋଲ୍ଡ ଦେଖମା କେନ୍ତା କାଣା ଡିଜାଇନ୍ ଆଇଛେ, ନୂଆ ନୂଆ ଡିଜାଇନ୍ ଆର୍ କେତେ କାଣା ପ୍ରାଇସ୍ ପଡୁଛେ ସବୁ ଯେ ଦେଖବାର୍ ଲାଗି ମୁଇଁ ପଲେଇ ଆଇନି। ତ ଚାଲ ଦେଖଉଛେଁ ଗୋଲ୍ଡର ଡିଜାଇନ୍। ତ ଦେଖି ପାରୁଥିବ ଇଟା ଗୋଲ୍ଡର ଡିଜାଇନ୍ ମାନେ, ଯେନ୍ଟା କି ଆମର୍ ହାର ମାନେ ଯେନ୍ ମାନେ ଲଗା ହେଇଛେ, ଏଡ଼େ ବଡ଼ ବଡ଼ ହାର ମାନେ ଯେ ମଣିଷ ଜଣେ ପିନ୍ଧଲେ ବି ତାର୍ ମାନେ ମୁଡ଼ୁର୍ ତଲ୍ ତକ୍ ପଲେଇ ଆଇବା, ଏତେ ଲମ୍ବା ଲମ୍ବା ହାର ଯେ। ତ ଗୋଲ୍ଡର ଆକ୍ଚୁଆଲି ଦୁବେର ସମସ୍ତେ କହେସନ୍ ଗୋଲ୍ଡ ଶସ୍ତା, ଗୋଲ୍ଡ ଶସ୍ତା, ଗୋଲ୍ଡ ଶସ୍ତା, ରାଇଟ୍? ଶସ୍ତା ଅଛେ କେତେ ପରସେଣ୍ଟ ମୁଇଁ ନାଇଁ କହେବା, ଲେକିନ୍ ଶସ୍ତା ଭିତରେ ବି କ୍ୱାଲିଟି ଭଲ୍ ମିଲବା, ଭଲ୍ ରହେସି, ହେଲା। ଇଭେନ୍ ତ ମୁଇଁ ବି ୟୁଜ୍ କରୁଛେଁ ଦୁବେରଟା, ବହୁତ ଭଲ୍ ରହେସି, ହେଲା। ତ ଦେଖୁଥିବ ଗୋଲ୍ଡ ମାନେ ଦେଖଲା ପରେ କାଣା ଇଚ୍ଛା ହେସି, ମାନେ ଲେଡ଼ିଜ୍ ଗୁଟକେ ନେଇକରି ଯଦି ଯିବ ବୋଇଲେ, ଅଫକୋର୍ସ ତମର୍ ଦିମାଗ କାମ୍ ନାଇଁ କରେ, ମୁଇଁ ଲେଖି କରିଦେମି, ହେଲା। ତ ଯଦି ବି ଭିଡ଼ିଓ ଭଲ୍ ଲାଗଲା ଲାଇକ୍ କମେଣ୍ଟ କରବାର୍ ନାଇଁ ଭୁଲବେ। Thank.